ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। I Hope କି ମା ସମଲେଇଙ୍କ ଦ୍ୱାରା ଆପଣ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବହୁତ ଭଲରେ ଅଛେ। ଆଉ ଆକ୍ଚୁଆଲି ସକାଳ ସକାଳ ଗାଧି ଗୁଧା କରି ନା ଉପରକେ ମୁଇଁ କପଡ଼ା ଶୁଖେଇଥିନି। ସକାଳ ସକାଳ ତ ନୁହେଁ, ଫିର୍ ବି ହେଇଗଲାନ, 10 ବାଜିଲାନ। ଭାତ ଟିକେ ଉହ୍ଲେଇ ଦେଇଛେଁ ଆଉ କିନି ମାନେ ଗାଧି ଗୁଧା ଦେଲି ନିନି ଶୁଇ ପାରଲା କି, ଆଉ କପଡ଼ା ଶୁଖେଇଛେଁ। ଆଉ ଆଜି ନା ପୁରା ଏତେ କାମ ଯେ ନାଇଁ କହ, ଚାଷ କାମ ଷ୍ଟାର୍ଟ ହେଇଗଲାନ। ଷ୍ଟାର୍ଟ ହେଇଗଲାନ ବେଲେ ଧାନ ଆନଲା ପରେ, ଧାନ ଆନୁନ୍ ସାର୍, ମାନେ ସଡନଲି ଫେନ୍ ଧାନ ମାନେ ପଲ୍ହା ପକାବାରେ ବ୍ୟସ୍ତ ଅଛନ୍ ଘରର ସମସ୍ତେ। ଆଉ ଧାନ ସିଝା ବି ଚାଲିଛେ, ଆଉ ବାଡ଼ିରେ ଫେନ୍ ଶାଗ୍ ଆଜି ଘିଚା ଚାଲିଛେ, ବୋଇଲେ ସବୁଆଡ଼େ କବାର୍ କାମ କହୁନ୍ ତ। ବୋଇଲେ ସେଥିର ଲାଗି ଗାଧି ଦେଲେ ଟିକେ ଜଲ୍ଦି କାମ ଉସିରବା ବୋଇଲି, ଆଉ ଗାଧି ଦେନି ସେଥିର ଲାଗି। ବାକି ଗାଧି ସାରିଲା ପରେ ତୁନ୍ କାଣା ରନ୍ଧା ହେବା ଯେ ଦେଖମା। ଆଉ ଫିର୍ ଆମର୍ ଧାନ ସିଝା ଫେନ୍ ଚାଲିଛେ। ଫାଇନାଲି ବାଦଲ ପାଗଟା ଫଟକେଇ ଦେଇଛେ କହୁନ୍ ତ। ଆଉ ଧାନ ତ ଏଦି ଶୁଖା ହେଇଛେ ଦେଖ, ମାନେ ଯେନ୍ଟା ଆଗୁ ସିଝା ହେଇଥିଲା ନା, ଇ ସାଇଡ୍ ଶୁଖା ହେଇଛେ, ହ୍ୱାଇଟ୍ ଦିଶି ଯାଉଥିବା ଦିଶି। କେନ୍ତି ଖରା କରୁଛେ ନା, ଖରାର ଲାଗି ଫକ୍ସ ପୁରା ଟିକେ ଇଏ ହେଇଯାଇଛେ। ଆଉ ଧାନ ସିଝା ତ ଚାଲିଛେ, ବାକି ଫେନ୍ ମାନେ ପାଗ୍ ଫଟକାଲା ପରେ ନା ଫେନ୍ ଧାନ ସିଝା ଆମର୍ ଷ୍ଟାର୍ଟ ହେଇଗଲାନ, ଫେନ୍ ସିଝା ଚାଲିଛେ। ଆଉ ଆମର୍ ଯେନ୍ ସେ ରିଙ୍ଗ, ଗଭର୍ନମେଣ୍ଟ ତରଫରୁ ଯେନ୍ ରିଙ୍ଗ ଦେଇଥିଲେ ନିକେ, ଯେନ୍ଟା ମୁଇଁ ଦେଖେଇଥିଲି ଆପଣମାନଙ୍କୁ, ସେଟା କେନୁ ୟୁଜ୍ କରାହେଲା ମୁଇଁ ଦେଖେଇ ଦଉଛେ। କହିଥିଲି ନା, ଆମର୍ଟା 16ଟା ରିଙ୍ଗ ଯେହେତୁ ଥିଲା, ମାନେ ଜଣେକେ ଦୁଇଟା ଗାର୍ଡ଼ରେ ଦୁଇ ଦୁଇଟା ରିଙ୍ଗ ଚାରିଟା ପକଉଥିଲେ। ଗୁଟେ ତ ପ୍ଲେଟ୍ ଦଉଥିଲା, ଗୁଟେ ଡଷ୍ଟବିନ୍ର ଲାଗି ମାନେ ୟୁଜ୍ କରାହଉଥିଲା, ମାନେ ଓପନ୍ ଯେନ୍ଟା ଥିଲା, ଦେଖେଇ ଦଉଛେ ଆପଣମାନଙ୍କୁ ମୁଇଁ। ଆଉ ଇଟା ଇ ପଡ଼ିଆଟା ବି ଆମର୍ ଜାଗା ଏ କହେସନ୍, ବାକି ହେଇଥିବା ନା, ମୁଇଁ ତ ହେତେ ନି ଜାନି, ହେଇଥିବା। ଆଉ ଇନୁ ଚାରିଟା ଗାତ କୋଡ଼ା ହେଇଛେ, ଦେଖ, ଯୋଡ଼େ କ୍ଲୋଜ୍ କରାହେଇଛେ, ଆଉ ସେଇଟା ଯୋଡ଼େ ଓପନ୍ ଅଛି, ଏଇଟା ଓପନ୍ ଅଛି। ଆଉ ମୁନଗା ଗଛ୍ ଆଉ ପଇଡ଼ ତ ବହୁତଟି ଧରିଛେ କଷି ଇଥି, କେନ୍ତା ହେବା ଯେ, ମାନେ ଆମର୍ ପଇଡ଼ ଗଛ୍ ଏଇଟା। ଗଲା ଥର ଟିକେ କମ୍ ଫଲିଥିଲା, ମାନେ ମୁଇଁ ମ୍ୟାରେଜ୍ ଯେତେବେଲେ କରି କରି ଆସିଲି ନା, ସେଇ ଟାଇମ୍ରେ ଟିକେ ବେଶୀ ଥିଲା। ଗଲା ଥର ଟିକେ କମ୍ ପଡ଼ିଯାଇଥିଲା। ଆଉ ଏଇଟା ଫୁଲ୍ ଗଛ ଅଛି। ଆଉ ବି ମାନେ ଏଇଟା ଦେଖ, ଧାନ ଦୁଇ ସାଇଡ୍ ଶୁଖା ହେଇଛି। ଆଉ ଇଆଡ଼େ ବି ମାନେ ଗାତ କୁଡ଼ା ହେଇଛି ନା। ହଁ ଦେଖ, ଇଆଡ଼େ ବି ଚାରିଟା ଗାତ କୁଡ଼ା ହେଇଛି, ତିନି ତିନି ଛଅଟା। ଆଉ ସେଥି କେତେଟା ଦିଆ ହେଇଛି କିଜାନେ। ଧାନ ଦେଖ, ଅଧା ଉଞ୍ଜଲା, ମାନେ ଥରେ ଉହ୍ଲାଲେନ, ଫେନ୍ ବସା ହେଇଛି ସେଟା ଗଞ୍ଜରେ। ଚାଲୁନ୍ ଫିର୍ ରନ୍ଧାବଢ଼ା ଷ୍ଟାର୍ଟ କର୍ମା, କାଏଁ କି ଲେଟ୍ ହେଇଯାଏସି କହୁଁ ତ ରାନ୍ଧୁ ରାନ୍ଧୁ। ପୁଚକି ମାମାକେ ଶୁଏଇଥିଲି ମଝିରେ, ବୋଇଲେ ଏତେ ଇଟା ଇଏ କରିଦେଇଥିଲି, କାଏଁ କି ସବେ ଘରେ କିଏ ନିନ ଦେଖବାର୍ କେ ନା, ବୋଇଲେ ସେ ନାନୀ ଘରେ ଧାନ ହେଇଯାଇଥିଲା ନ, ଉଲଝୁଥିଲି, ବୋଇଲେ ଦେଖବ ବୋଲିଥିଲି, ସେଟା ସାରିଲା ତ ସେ ଦେଖିବା ବି। ଆଉ ଏଇଟା କି ନା ପୁରା ପଲଟି ପୁଲଟା ଦିସି ବୋଇଲେ ଏବେ ଟିକେ ଡର ଲାଗଲାନ, ସେଟା ଶୁଇଥିଲେ ଛାଡ଼ିକି ଯିବାର୍ କେ। ଆଉ ବ୍ଲାଙ୍କେଟଟା ହିଆଡ଼େ ଦେଇଥିଲି, କାଏଁ ଉଲ୍ଟିଲେ ଯଦି ସିଆଡ଼େ ଉଲ୍ଟିବା ନା ନାଇଁ ପଡ଼େ। ଆଉ ବ୍ଲାଙ୍କେଟଟା ଆର ଘରୁ ଆଣିଥିଲି ତ ଥୋଇଦେମି ଯେ ଆସି। ଥୁଅ ନା ଥୁଅ, ଡାକ୍ ଦିଅ ନା, ଡାକ୍ ଦିଅ, କେନ୍ତା କରବା ଇ? ଚୁଇ ଚୁଇ ଖାଇଦେସି ଓ ନଲି। ମୋ ମାମା ନାଇଁ ନଲି ନେଲି, ସୁରକୁଲି ବାଟରେ। ବାପା କାଣା ଆନିଛନ୍ ବେଟା? ଇଏ ବାବା, ନଲି ଆନିଛନ୍, ନଲି, ନଲି। ଏ, ଏ। ଡିଦା, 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 ଡିଦା। ଆ, ଆ। ଇଆଡ଼େ ମାମ ଖା, ଏ। ଇଆଡ଼େ ଦେ। ଏ। ଖାଇବାରେ ବ୍ୟସ୍ତ ଅଛି। ମାମା ନେ। ଯା। ଧରିଛେ। ଆ, ଆ। ପାପା। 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 ସତ୍, ମୋ ପାପା ବୋଲେ ଏଇଟା ସତ୍। ସତ୍। ଆଉ ଇ ଭିଡିଓଟା ନା ଥିଲା ସଣ୍ଡେ ଦିନ, ମାନେ ରବିବାର ଦିନର ଭିଡିଓଟା। ଶନିବାର ଦିନ ତାର୍ ବାପା ଆସିଲେ ସନ୍ଧ୍ୟା ଟାଇମ୍ରେ, ଆଉ ତାକର୍ ଏନ୍ତେ ବି ଛୁଟି ନାଇଁନ, କହୁନ୍ ତ କଲେଜର ଛୁଟି ହିଁ ନାଇଁନ, ବୋଇଲେ ସେଥିର ଲାଗି ନାଇଁ ଆସି। ବାକି ଫିର୍ ବି ତାକର୍ 2 ଦିନ ଛୁଟି ହେଇଯିବା। ସେଥିର ଲାଗି ମାନେ ଛୁଟି ହେଇଯିବା ବୋଇଲେ ଛୁଟି କରିକି ପଲେଇ ଆଇଛନ୍ ତାପନେ କହୁନ୍ ତ। ଆଉ ନ୍ୟୁ ଇୟର୍ ସରଲେ ଫେନ୍ ପଲାବେ 2 ତାରିଖ। ଆଉ ଇଟା ନିନି ଥିଲା ତାର୍ ବାପା ସାଙ୍ଗେ ବାଡ଼ିରେ, ଆଉ ମୁଁ ଟିକେ ଭିଜେଇଥିଲି ମୁଇଁ ଆଜି, ବୋଇଲେ ବାଲ୍କେ ଖୋଲା ରଖିଦେଇଛେଁ। ଆର୍ ଛୁଆର ଲାଗି ବାଲ୍ ଖୋଲା ହିଁ ରଖି ନାଇଁ ହୁଏ, କାଏଁ ଯେ କି ସବୁବେଲେ ସେ ଘିଚୁଥିସି। ବାକି କ୍ଲେଚର୍ ଆନବାର୍ କେ ମୁଇଁ ଭୁଲି ଯାଇଥିଲି, କାଏଁ ଯେ କି ଗାଧଲା ଟାଇମ୍ରେ ସେଟା ବାଥରୁମ୍ରେ ଥୋଇ ଦେଇଥିଲି, ସେଥିର ଲାଗି ନାଇଁ ଆନିନ କହୁନ୍ ତ। ଆର୍ ଏନ୍ତି ଘରେ ଫ୍ରେଶ୍ ହେଇକିନା ଡାଇରେକ୍ଟ ନିନିକେ ନେଇ ଆସ୍ଲି ମୁଇଁ। ବାଡ଼ିରେ ବୁଲୁଥିଲା ବେଲେ ତାର୍ ଆପା ଯେତେବେଲେ ବାଲ୍ ଟିକେ ଖୋଲି ଦେସି ଆଉ ସୁଖାମି କହେଲି, କେନ୍ସି କି ଇତାକେ ଧରଲେ ଆର୍ ବାଲ୍ ଖୋଲା ବି ରଖି ନା ହୁଏ, ବାଲ୍ ଟିକେ ଧରଲେ ନା ସେ ଘିଚି ବସ୍ସି। ପୁରା ସେତେବେଲେ ବାଲ୍ ନାଇଁ ଶୁଖଲେ ନା ପୁରା ହେୟାର୍ ଫଲ୍ କେତେ ହେସି ଜାନିଥିବ ଆପଣମାନେ। ହେୟାର୍ ଯଦି ଭଲସେ ନାଇଁ ଶୁଖବା ବେଲେ ବେଶୀ ହେୟାର୍ ଫଲ୍ ହେସି। ଆର୍ ମୋରଟା ତ ଏନ୍ତେ ବି ହେୟାର୍ ଫଲ୍ ବହୁତ ହଉଛେ ବି। ତ ଏଇଟା ମୁଇଁ ଯାଇଥିଲି ବାଡ଼ିକେ, ଆଉ ଇଆଡ଼େ ବି ଯେହେତୁ ଛୁଟି ଅଛେ, ଛୁଆମାନେ ସବୁ ଖେଲୁଥିଲେ କହୁନ୍ ତ। ହେଲା। ଓକେ। ଆମେ ହାଡ଼ ବାଟି ଖେଲୁଥିଲୁ, ପଥର ବାଟି। ହେଲା। हो गया, हो गया। କେନ୍ତା ବସ ଦେଖିଦେ। ନା ବସ, ଖୁଜାବା ରେ। ସୋଲ ବାଲା ହେ। ହଁ, ଏଟା ନୁହେଁ କେଁ? ସେଟା ସୋଲ ବେଲେ ଇଟା, ଆର ସୋଲ ବେଲେ କାଣା କି? ପୁଡୁସ୍। ମୁଇଁ ତାପରେ ବାଡ଼ିରୁ ଆସ୍ଲି, ପାନି ଟିକେ ଗରମ୍ କଲି ନିନିକେ ଗୁଧାବାର୍ ଲାଗି। ଆଉ ପ୍ରାୟ ସବୁଦିନ ଏତାକେ ଗୁଧାସିଁ ତ କମ୍ କମ୍ ପାଏନ୍ ଗୁଧାସିଁ ମୁଇଁ କହୁନ୍ ତ। ହେଲେ ଆଜି ଭାବ୍ଲି ଚାଲ ଖରାରେ ଟିକେ ବେଶୀ ପାଣିରେ ଗୁଧାମି ବୋଲିକରି, ଆଉ ଗରମ୍ ପାଏନ୍ ଆଉ ଥଣ୍ଡା ପାଏନ୍ ଦୁଇଟା ମିକ୍ସ କରିଦେଇଛେଁ। ଆଉ ସେଥିର୍ ଲାଗି ବେଶୀ ପାନି ଗୁଧାମି ବୋଲି ତାହାକେ ଖରାରେ ଗୁଧଉଛେଁ, ନାଇଁ ତ ପ୍ରାୟତଃ ଘରେ ଏକା ମୁଇଁ ତାହାକେ ଗୁଧେଇ ଦେସି। ମାନେ ସବୁଦିନ ଗୁଧାସି ନା, ତ ମକେ ମକେ ପାନି ଗୁଧାସି। ଆଉ ଏଇଟା ଦେଖ, ଦେଖିପାରୁଥିବେ, ଏଇଟା ହଉଛି ମେଥି ଶାଗ୍, ମାନେ ବେଗ୍ରେ ଯେନ୍ଟା ଅଛି, ଆଉ ଦୁଇ ପ୍ୟାକେଟ୍ ସେଟା ମୂଲା, ଆଉ ଏଇଟା ଦୁଇ ପ୍ୟାକେଟ୍ ରହେଲା ବାଇଗଣ, ଯେନ୍ଟା କି ସଣ୍ଡେ ଯେହେତୁ ଆଜି ମାର୍କେଟକେ ଯିବା, ମାନେ ଇନୁ କେତେ ଦୂର ଗୁଟେ ହେବା ସେ ଗାଁ ଅଛି ଯେନୁ ମାର୍କେଟ ବସେ କହୁନ୍ ତ, ଉପର ବେଲା ବସେ ନା, 3 ବଜେନୁ ଷ୍ଟାର୍ଟ ହେସି ମାର୍କେଟ, ବେଲେ ସେଟା ମାର୍କେଟକେ ନେବାର୍ ଲାଗି ଲଦା ହେଇଥିଲା। ଏଇଟା ଦେଖ, ଆମର୍ ଗୁଟେ ବାଡ଼ି, ଯେନୁ କି ଶାଗ କାଣା କାଣା ଏଇଟା ଅଛି ଦେଖେଇ ଦଉଛେ ଆପଣମାନଙ୍କୁ। ଏଇଟା ରହିଲା ଧନିଆ ପତ୍ର, ଯେନ୍ଟା ଛୋଟ ଛୋଟ ହେଇଛେ, ଆଉ ଏଇଟା ଅଛି ଭାଜି ଶାଗ, ଆଉ ଟିକେ ବଡ଼ ହେବା ତାଲେ, ମାର୍କେଟକେ ଯିବାର ବତରା ନାଇଁ ହେବା ତାଲେ କହୁନ୍ ତ, ଟିକେ କଅଁଲି କଅଁଲି ହେଇଛେ ତାଲେ, ଆଉ ଟିକେ ବଡ଼ ହେଲେ ଭଲ୍ ଲାଗ୍ସି ଖାଇବାର୍କେ ବି। ଆଉ ଇଆଡ଼େ ଅଛି କେନ୍ ଶାଗ୍? ମେଥି ଶାଗ୍ ଏଇଟା ଦେଖିପାରୁଥିବେ। ଏଇଟା ବି ଛୋଟ ଛୋଟ ହେଇଛେ, ବାକି ମାର୍କେଟକେ ବି ଗଲାନ ଆର୍ ଆମେ ଖାଇଲୁନ ବି ମେଥି ଶାଗଟା କହୁନ୍ ତ। ଆଉ ଟିକେ ବଡ଼ ହେବା ତାଲେ ସେଟା। ଆଉ ଏ ପାଖେ ଅଛି ତା ପାଲଙ୍ଗ ଶାଗ୍, ଯେନ୍ଟା କି ଆଉ ଟିକେ ବି ବଡ଼ ହେବା ତାଲେ, ବାକି ଏଇଟା ବି ରନ୍ଧା ହେଇ ସାରିଲାନ ଘରେ କହୁନ୍ ତ। ଆର୍ ଆପଣମାନେ ଦେଖିଥିବେ ଆମର୍ ଘରର୍ ବ୍ୟାକ୍ ସାଇଡ଼୍ ଯେନ୍ଟା ବାଉଣ୍ଡ୍ରିର ପଛାଡ଼େ ଯେନ୍ଟା କି ଆମର୍ ବାଡ଼ି ଚାଷ୍ କରାହଉଥିଲା, ସେଟା ଏଥର ଧାନ୍ ଚାଷ୍ କରାହେଇଛେ ସବୁ, ମାନେ ବେର୍ ବୟସା ଯେନ୍ଟା କରାହଉଥିଲା କହୁନ୍ ତ। ଆଉ ଏଇଟା ଦେଖ, ଭାଜି ଶାଗ୍ ବେଣା ବନ୍ଧା ହେଇଛେ। ଏଇଟା ମାନେ ସେଟା ତ ମାର୍କେଟକେ ଗଲାନ, ଏଇଟା ବାକି ଉପର ବେଲେ ଘିଚା ହଉଥିଲା। ଆଉ ବନ୍ଧ ଦେଖ, ସାଇଡ଼୍ ଆଡ଼େ ଦିଶୁଛେ, ବନ୍ଧର ପାଖେ ଆଖା ଏଇଟା ଅଛି ଆମର୍ ବାଡ଼ିଟା କହୁନ୍ ତ। ଆଉ ଇ ଯେନ୍ ମାନେ ଶାଗ୍ ରିସେଣ୍ଟଲି ଘିଚୁଛନ୍ ନାଇଁ କେଁ, ଏଇଟା ଯିବା ସୋମବାର ଦିନ ସକାଲୁ କେନ୍ ବେପାରୀ ଗୁଟେ ନେବା, ସେଥିର ଲାଗି ଘିଚା ହଉଛେ। ଆଉ ଏଇଟା କେଁ ଗଛ ମୁଇଁ ତ ନାଇଁ ଚିହ୍ନି ଭଲସେ। ଆଉ ବନ୍ଧର ପାଖେ ପୁରା ଆମର୍ ଇ ଖେତ୍ଟା ଅଛି କହୁନ୍ ତ। ଆର୍ ମୂଲା ଦେଖ, ମୂଲା ପ୍ରାୟ ସରି ଆସ୍ଲାନ ବାଗିର୍ ଲାଗୁଛେ କହୁନ୍ ତ, ବହୁତ ଦିନ ମାର୍କେଟକେ ଗଲାନ ନା, ସେଥିର ଲାଗି। ସାଇଡ଼୍ରେ ଫିର୍ ବି ଅଛି ତାଲେ ଗୋଟେ ଗୋଟେ। ଆଉ ଏଇଟା କାଣା ବୁନା ବୁନି ହେବା କେଁ ହେଲେ ସେଟିଂ କରା ହେଇ ରଖା ହେଇଛେ। ଆଉ ଇଆଡ଼େ ଅଛି ଧନିଆ ପତ୍ର, ଧନିଆ ପତ୍ର ବି ମାର୍କେଟ ଯିବା ସେଥିର ଲାଗି ଘିଚା ହଉଛେ। ଆଉ ଧନିଆ ପତ୍ର କାଁ ହେଲେ ଘିଚବା ଲେଟ୍ ହେସି ବୋଲି, ମାନେ ଶାଗ୍, ଧନିଆ ପତ୍ର ଏସବୁ ଯେନ୍ ଘିଚସନ୍ ନାଇଁ କେଁ, ବହୁତ ଲେଟ୍ ହେଇଯାଏସି ନା, ଘରକେ ଆସୁନ୍ ଆସୁନ୍। ତ ଏତେ ଲେଟ୍ କେନ୍ତା କଲ ବୋଇଲେ ପଚରାଲେ ମା'କେ କିନି, ମା ଦିନେ କହୁଥିଲେ କି ହେନ୍ତି କାଣା ଘିଚି ଦେବୁ କେଁ ହେଟା ଲଟାକେ ସାଇଡ଼୍ କରି କରି, ଯେନ୍ଟା ମାନେ ଶାଗ୍ ଘିଚ କି ଧନିଆ ପତ୍ର ଘିଚ, ସେଟା ମାନେ ଘିଚିକି ଡାଇରେକ୍ଟ ପେଡ଼ା ବାନ୍ଧବୁ, ଆଉ ଲଟା ମାନେ ଘିଚିଲେ ଭଲ୍ ଭଲ୍ ବି କେଁ ଯେନ୍ ମାନେ କିନି ନେବେ, ସେଟା ସାଇଡ଼୍ କରବାର୍ ପଡ଼୍ସି ବୋଲି କହିଲେ, ସେଥିର ଲାଗି ଲେଟ୍ ହେସି କହିଲେ ମତେ କହୁନ୍ ତ। ବୋଇଲେ ବାପରେ, ଏତେ ବି ପରିଶ୍ରମ କରବାର୍ ପଡ଼୍ସି କେଁ ବୋଲି, ଆଉ ହେନ୍ତି ବିକିଦେବୁ ଯେ ନେଇଯିବେ କେଁ ପଇସା ଦେଇକରି ବୋଇଲେ ମତେ। ସେଟା ବି ଠିକ୍ ହେ ନା, ଯେନ୍ କହିଲି। ଆଉ ଏଇଟା ଦେଖ, ଗାଈ ଗୁଟେ କାଣା ଗୁଟେ ଯାଇଛେ ଯେ ସବୁନୁ ଗାତ ଗାତ ଭଲେ ମାନେ ନାଇଁ କେଁ ଖାଲ୍ ଖାଲ୍ ବାଗିର୍ ହେଇଯାଇଛେ। ତ ଏଇଟା ରହେଲା ଆମର୍ ବାଡ଼ି। ଆଜିର ବ୍ଲଗ୍ଟା ଏଇନ ରହେଲା, ରହୁଛେ, ଜୟ ଜଗନ୍ନାଥ।